Guys, welcome to my mini vlog. ତ ଚାଲ ଦେଖମା, ମୁଇଁ ସଣ୍ଡେ ଦିନ କାଣା କାଣା କରସି ଇଟା। ଆଜି ସଣ୍ଡେ ହେ ବେଲେ ଲେଟ୍ ଉଠନା ତ बनता है। ତାପରେ ମୁଇଁ ଫ୍ରେଶ୍ ହେଇଗଲି। ଆଜ୍ ସଣ୍ଡେ ହେ ବେଲେ ତ ଟିକେ ଲେଟ୍ ହେସି। ସେନୁ ମୁଇଁ ରାତିନୁ ବତୁରେଇଥିଲି ଚିଆ ସିଡ୍ସ, ତ ତାକେ ମୁଇଁ ପିଇଲି। ସେନୁ ମୁଇଁ ଟିକେ ପଢ଼ି ପକାସି କହିଲି। ଆଜ୍ ସଣ୍ଡେ ହେ ବେଲେ ତ ଟିକେ ପଢ଼ାପୁଢ଼ିଟା ବି କରବାର୍ କଥା ନା। ତାପରେ ମୁଇଁ ମୋର୍ ବ୍ରେକଫାଷ୍ଟ କରି ପକାଲି। ତ ମୋର୍ ବ୍ରେକଫାଷ୍ଟ ନେ ଥିଲା ଆଜ୍ ରୁଟି ଆଉ ଭଜା ଆଉ ଚାହା, ବହୁତ ହିଁ ଟେଷ୍ଟି ଥିଲା। ତ ବାହାରେ ବହୁତ ସୁନ୍ଦର ପବନ ଦଉଥିଲା। ସେନୁ ଘର୍ ଆସିକିନା ଦେଖଲି ବେଲେ ମୋର୍ ମା ଆଜି ଲଞ୍ଚ ଲାଗି ପ୍ରିପାରେସନ୍ କରୁଛନ୍। ମୁଇଁ ଇନ ପଢ଼ୁଥିଲି ବେଲେ ଦେଖଲା ଆଉ ମୋର୍ ବହେନ୍ ବି ଆସିକିନା ଇନ ପଢ଼ଲା। ଜାନଲା ଯେନ୍ତା କି ଭିଡ଼ିଓ କରିଥିଲି ବେଲେ ଏଇଟା ପୋଜ୍ ଦଉଛେ ଦେଖ। ଅଛି ଭାତ, ଦାଏଲ୍, ଭଜା, ବଡ଼ି ଆଉ କଡି ଭେଣ୍ଡି। ଆମେ ଖାଇ ଖୁଆ ସାରଲୁ। ଘରକେ ମୋର୍ ଭାଇଟେ ଆସିଥିଲା, ବାଏ କହେଲା ଆଉ।